ଗୋପାଳପୁର ନେ ଆଇଲିଛେ, ଯେନ୍ଟା ଇଟା ବ୍ରହ୍ମପୁର ଜାଗା ନାଁ ଅଛେ ଗୋପାଳପୁର। ଇଟା ସମୁଦ୍ର ନେ ଆଇଲିଛେ, ତ କ୍ଲିୟର ନାଇଁ ଆଇବାର କ୍ୟାମେରା ଟିକେ। ବେଶୀ ଏବାଟେ ପାଣି ପାଗ ଅଛି କି ନାଇଁ, କ୍ୟାମେରା ଟିକେ ଭଲ୍ ନାଇଁ ଆଇବାର। ତ ଆଉ ମୁଇଁ ଆଗକେ ଦେଖେଇ ପାରବି, ଯେନ୍ଟା କି ବଢ଼ିଆ ଲୋକ୍ ମାନେ ଅଛେ କେତେ। ଇଟା ରଜ ଟାଇମ୍ ନେ ଇଟା ଆମର ଭାଇ କଣ୍ଡରାଗନ୍ଦି ଭାଇ। ହ୍ୟାଲୋ ଭାଇ, କେନ୍ତି? ଆମେ ଭୟଙ୍କର ଲୋକ୍ ଆଇଛୁ, ତୁମକୁ ଗୋଟେ ପଛ ବାଟର କ୍ୟାମେରା ଦେଖେଇ ବିଛେ କି କେନ୍ତା ସମୁଦ୍ର ଅଛି। ପଛ ବାଟର କ୍ୟାମେରା ମିଶା ତ ନାଇଁ ପାରବା, ଦେଖି ପାରବା କି ପାଣି ଆମର ରେଟଲେ ଆଇଛେ, ତ ପାଣି ରେଟଲେ ଆଇଛେ, ଦେଖି ପାରବା, ଛୁଇଁ ବି ନାଇଁ ପାରଲା ମୋକେ ପାଣି, ତ ମୁଇଁ ଡର ଲାଗଛେ, ମୋକେ କେନ୍ତା ଡର ଲାଗଛେ, ଆଗେ ଦେଖବୁ ଯୋ। ତ ଭୟଙ୍କର ଲୋକ୍ ଅଛେ ତିତି, ତ ମୋକେ ଦେଖଲେ ମିଶା ଡର ଲାଗଛେ ପାଣିକେ, ଭୟଙ୍କର ପୁରା ପାଣି ଅଛି, ଦେଖି ପାରତେ ବସ୍ ପାଣି ଏତେକ ଲୋକ୍। ତ ରଜ ହିସାବ ନେ ଭୟଙ୍କର ଲୋକ୍ ଆଇଲେ ଯେ ରଜ ନେ। ତ ଭୟଙ୍କର ଲାଗି ଯାଇଛେ ଆମକେ ସମୁଦ୍ର ଦେଖବା କାଜେ। ତ ପଛ ବାଟର କ୍ୟାମେରା ଆମକେ ଦେଖେ ଆଚ୍ଛା ନାଇଁ ପାରବିଛେ। ତୁମ ଦେଖି ପାରତେ ବସ୍ ଟିକେ ପଛ ବାଟର କ୍ୟାମେରା ପାଣି କେନ୍ତା ଭୟଙ୍କର ପାଣି ଆଇଛେ ଯେନ୍ଟା କି ନାଇଁ କି ଭାଇ? ନାଇଁ ଭାଇ। ପିଲାମାନେ ଶୋଇ ଦେଲାଇଛେ, ମାନେ କାଇଁ କରିଛେ କିଛି ହେବାର ନି। ଯୋନ୍ ଆଗକେ ଯିକରି ଦେଖବୁ କାଇଟି ଅଛେ। ତ ଲୁଣିଆ ପାଣି ଏକା ହେ କି ନା? ଲୁଣିଆ ପାଣି ହେ ଭାଇ। ଚାବି ଆସ। ଗୋଡ଼େଟା ଆଇଛେ କେଟୁ ଆଇତି, ଆ, ଇ ପାଖିଆ। ତ ଏତ୍କି ସ୍ପିଡ ଆଇଛେ, ଯୋନ୍ ଫାର୍ଷ୍ଟ ଟାଇମ୍ ଦେଖବାସ୍, ତୁମେ ଆଁଖିନେ ଦେଖି ଦେବାସ୍ ବୋଲେ, ମୁଇଁ ସତେ ଆଇଲଛେ କି ଜଚେ ଆଇଲଛେ ସମୁଦ୍ର ନେ ଗୁପି ଯିବାସ୍। ତ ଏତ୍କି ପାଣି ଆଇଛେ, ଦେଖି ପାରତେ ବାସ୍। ଦେଖ, ଇଟା ମାତ୍ର ମୁଇଁ ପନ୍ ପାଣି ଚାକଲି, ତ ଇଟା ନୁଣିଆ ପାଣି ଏକା, ସବୁ ବାଟେ ନୁଣିଆ ପାଣି ବୋଲେ ନୁଣିଆ ପାଣି। ତ ମାଛ୍ ଫାଛ୍ ନା ଆଇବ, ଇଟା କାଏ, କାଏ, ଧର, ଧର, ଧର। ତ କାଏ ଗୋଟେ ଆମେ ଉମରେ ଲୁଚେ ଦେଖବୁ। ତ କଦାଇ ତେରେଲି କଲ ଘଜି ଗଲା କି କାଇ ଗଲା, ତ ଜାନକେ ନାଇଁ ହେଲା। ଏବେ ଆର୍ ନେକ୍ସଟ ଟାଇମ୍ ଯଦି କଇଁଟା ଆଇସି, ତା କଦାଇବି, ସକ୍ ଫକ୍ ଯଦି ଆଇଲେ ତ ମୋର୍ ଭାଗ୍ୟ ଭଲ୍ ହି ଯାଇସି। ତ ବେଶୀ ବଡ଼େ ବଡ଼େ ଆଇଛେ, ଦେଖ ପାରତେ ବାସ୍, ଦେଖତେ ରେଲ ଦବାଇ ଦେଲା। ଯଦି ଆଗକେ ପରାଇବାସ୍ ବୋଲେ ତମକେ ଆର୍ ବେଶୀ ଦବାଇ ଦେସି, ଜଳ ଗାଧା ସାଇଲେ ଠିଆ ଉଠି ଦେବାସ୍। କେତେ କଦାଇଲା, ମିନିମମ୍ ମାଣ୍ଡି ଖେଟି ଯାଇଛେ ଆମକେ ପାଣି। ତ ବଡ଼େଟା ଆଇଛେ, କାଏ ଗୋଟେ ଧରଲା। ତ ଧରତେ ରେଲା ଆରୁ ଲିଭି ଲିଭି ଯାଇଛେ କେନ୍ତା। ତ ନେକ୍ସଟ ଟାଇମ୍ ଆମେ ଗୋଟେ କାର କାଇଁ ଧରବା କା ଚାହିଁବି, ମୁଇଁ ଏବେ ଖୋଦେଇ ନିଛେ ନା, ଇତି ମାଛ୍ ଫାଛ୍ ତ ଲନ୍ଦି ଆଇ ବୋଲଲା ବା ଲାଗି ଯାଇଛେ। ଆମେ ଯାଇରେଲୁ ତ୍ରିପୁରା, 3 ଦିନ ହେଲା ଆମେ ସଫର କରବୁଛି, ଟା ରେଷ୍ଟ କରଲୁଛେ ଆଜି ବ୍ରହ୍ମପୁର ତାନେ। ତ ବ୍ରହ୍ମପୁର ଲେ ଆରୁ କାଲିକ ଯିବୁ, ଦିଲ୍ଲୀ ବାଟେ ଯିବୁ ବୋଲଲା ମା ପ୍ଲାନ୍ ଅଛି ଗୋଟେ, ଆମ କମ୍ପାନୀ କାମ ନେ ଆଇଲୁଛେ। ତ ଇଲାଗ ଆମର ଡଙ୍ଗା ମାନେ ଅଛି, ଯେନ୍ଟା କି ମାଛ୍ ଧରୁଆତି ଡଙ୍ଗା ତାନ୍ ତାନ୍ ଦେଖି ପାରତେ ବାସ୍। ଡଙ୍ଗା ମାନେ ବି ଯାତେ ଥାଇ ବାଟେ ବାଟେ ବଡ଼େ ଡଙ୍ଗା ମାନେ ଅଛି, ଲୋକ୍ ମାନେ ଅଛି, ଫଟକା ମାନେ ଯେନ୍ଟା କି ଡଙ୍ଗା ମାଲିକ ମାନେ ଅଛି। ଛିକେ ନାଇଁ ଦେବାତ ପରା ଲାଗ୍ସି ଡଙ୍ଗା ମାନେ। ଦେଖି ପାରବା କି ମୋର୍ ପଛ୍ ବାଟେ ଦେଖା, କେତେକ ଲୋକ୍ ଆଛେ, ଲାଜ୍ ଖୁନ୍ ଲାଗି ଯାଇଛେ କି କେନ୍ତା କରି ଛାଡ଼ବୁ ବୋଲଲା ମା। କି ଆମକେ ଏତ୍କି ଦେଖବାଇଛେ ତ ଆମେ ଉଜୁଆ ଇ ଯାଉଛେ କି ନାଇଁ ନବରଙ୍ଗପୁର ଜିଲ୍ଲା ବାଟର ଲୋକେ ତ ତମେ ଜାନା ଦେଶିଆ ପିଲାମାନକେ, ଦେଶିଆ ପିଲାମାନକେ। ତ ଆମର କେତେକ ଲୋକ୍ ଆଛେ, ଏତେ ଗାଡ଼ି ଫାଡ଼ି ସବୁ ବୁଲବେ। ଏନେ ପାଣି ବର୍ଷା ହେଇଛେ କି ନାଇଁ, ବିଜ୍ ଫୋନ୍ ମାରଛେ, କି ଡର ଲାଗଛେ ଭିଡିଓ ବନେଇବା ଆଜେ। ତ ଏଇ ଭକୁଆ ମୋବାଇଲକେ ନେଇ ଅଛି ଆମର। ଆରେ ମୋବାଇଲ ଯାଏସି ରେ। ପଛୁଆଡ଼େ ଦେଖା କେତେ ପାଣି ଆଛେ। ତ ଗୋଟେ ଆମର ଭାଇନା ଗୋଟେ କହିଥିଲେ ଏମିତି ପାଣି ଆଇବା ତ ନାଇଁ ରହିବାର ଲଗେ। ତ ମଗର ମାଛ୍ ଫୋନ୍ କରିକି ଘିଚି ଦୁଏ। ଆରୁ ଖାସ୍ କରି ଆମର ପାପ୍ କରଲା ଲୋକେ ବନେ ଘିଚି ନେଇ ହୁଏ ବୋଲଲେ ଯେ ଆମର ଡୋକରା ଲୋକ୍ ସାଙ୍ଗଲେ ଯେ ଶୁନଲି ଯେ ଯେନ୍ଟା ସାଙ୍ଗ ବି ସେଟା ମୁଇଁ। ତ ଦେଖି କରି ଆମେ ଆରୁ ଗୋଟେ ମେନ୍ କଥା ହେଲା କି ମଦ ଫଦ ଖାଇ କରି, ତ ବିୟର ଫିୟର ଖାଇ କରି ନାଇଁ ଯିବାରେ ମନେ, ଯେନ୍ଟା କି ଆମର ଘିଚି ନେଇ ହୁଏ ବୋଲବା, ମନ ଟିକେ ସୁଟ୍ ନାଇଁ କରେ ବୋଲବା ସମୁଦ୍ର। ତ ଆମକେ ଭୁକ୍ ଲାଗଲା ଯେ କାଇଁ ଖାଇବୁ, ଜଇ ଦେଖୁ ଆମର ଏଠି ମୁଢ଼ି ମିକ୍ସଚର ଗୋଟେ ଦୁକାନ ପରା ଦେଖସି ଯେ ଖାଇବୁ, ଦୁକାନ ବାଲା ଫୋନ୍ ନି ଆଏ। ତ ଆମେ ଦୁକାନ ବାଲା ଦେଖ ପାରବା, ମୁଢ଼ି ମିକ୍ସଚର ଅଛି ସବୁ ଅଛି, ଦୁକାନ ବାଲା ଟିକେ ଡାକବୁ ତା। ତ ଆମର ଦୁକାନ ବାଲା ଆଇଲା ଅଛି, ତ ଓଡ଼ିଆ କଥା ହୁଏ, ତାକୁ ଓଡ଼ିଆ ପଚାରୁ। କଣ କଣ ମିଲଛି ଭାଇନା? ଚାଉଲ ବିଡ଼ି, ଚନା ମସଲା। ଚଣା, ମୁଢ଼ି। ମୁଢ଼ି କେତେ ନଉଛ? 20। 20। ଖାଇବୁ? ହଁ, ଖାଇବା। ତିଆରି କରିଦିଅ 20। ତ ଆମେ ତ ମୁଢ଼ି ଖାଇଲୁ ବୋଲବାରେ, ଯୋଉଟା କି ଆମର ଦେଶିଆ ଭାଷାନେ ମୁଢ଼ି ମିକ୍ସଚର ଖାଇବୁ ବୋଲବୁଛେ। ତ ମୁଢ଼ି ମିକ୍ସଚର ଭଲ ଲାଗେ, 20 ଟଙ୍କା ଲାର ବି ହୁଏ, ତ 20 ଟଙ୍କା ଆମକେ ଦେଇଦେସ୍, କେନ୍ତା ଲାଗ୍ସି ବୋଲଲା ମା ତିଆରି କରଛେ। ତ ଜାନା ହେବେ ମୁଢ଼ି ମିକ୍ସଚର ଖାଏ ଲିଆ ପିଆ ତିଆରି କରବେ, ନୁନ୍ ଫୁନ୍ ଟିକେ ଲଙ୍କା ଟମାଟୋ କାଏକେ ଦେସି ଏମାନେ। ଭୟଙ୍କର ଲୋକ୍ ଆଛେ ତ ଆମକେ ଲାଜ୍ ଫୋନ୍ ଲାଗି ଯାଇଛେ କି ଆମ ଦେଶିଆ ପିଲାମାନେ ଆମକେ ଚିତେ କହିଛେ। ତ ହେନ୍ତା ପଚାରଲୁ କି କେତେକ୍ ଦୂର ଲେ ଆଛେ ବୋଲଲେ ନାଇଁ ସାଙ୍ଗଲା। ତ ବନାଇଛେ, ଦେଖବୁ କେନ୍ତା ସୁଆଦ ଲାଗ୍ସି। ଆମର ଦେଶିଆ ଲୋକ ତ ଜାନା, ନୁନ୍ କାଇ ମସଲା ଫସଲା ଦେଇକରି ବନେଇ ଦେବେ। ଇଥି ଖାସ୍ କରି କେନ୍ତା ବନାଇ ଯେ ଦେଖବୁ ନାଇଁ କି ନାଇଁ। ତ ଚାଖବା ଦେ ଆଇସି। ତ ଆମକେ ଆମର ଭାଇନା ଦେଇଦେଲା ସେ 20 ଟଙ୍କାର, ଦେଖି ପାରୁଥିରେ ବାପ। ତ ଆମେ ଯିବୁ ଯେବେ ସମୁଦ୍ର ବୁଲି କରି, ଇଟା ଗୋଟେ ପାର୍କ ଆଏ, ଦୂର ପାର୍କ, ଇଟା କାଏଟା ଆଏ, କାଏ ନାଇଁ, କିଛି ବୁଝି କେ ନାଇଁ ହେବାର। ପାଣି ମାରଛେ। କେ ଧୋଇଲାସ୍ ନା? ପାଣି ଧୋଇଲା ମୁଇଁ। ଇ ମାନେ ମଝି ଜିଗି ଦେଲେ କେନ୍ତା ଲାଗିଲା, ହାଲୋ। ତ ଆମର ଉପର ବାଟଲେ ଦେଖେ ବିଚାର, ଦେଖା କେନ୍ତା ପାଣି ଆଇଛେ, ସବୁ ପାଣି। ପାଣି ଧୋଇଲି। ଗୀତ ପଞ୍ଚଲ ଅଛି, ଟିକ୍ସ, ଟିକ୍ସ। ଦେଶିଆ ଗୀତ ଯଦି ଚଲେତି, ନାଟ ଗୀତ।